ହାଏ ସାଙ୍ଗମାନେ। ତମକୁ ଜୁହାର। ଆମର୍ ଭିଡିଓ ଦେଖବ। ଆଜ୍ ଆମେ ଆଲୁ ଭାଜମୁ। ମୁଇଁ କାଟୁଛେଁ ଆଲୁ। ପ୍ରୀତି ପଢ଼ି ଯାଇଥିଲା, ପ୍ରୀତି ପଢ଼ି କରି ଆଇଲାନ। ଆଇଲାନ ସ୍କୁଲ ନୁ। ସକାଲ ପଢ଼ା ହେଇଛେ ତାକର୍। 10 ବଜେ ତକ୍ ପଲେଇ ଆସି। କାଁ ତୁନ୍ ଦେଲେ ନିନି? ଅଣ୍ଡା ତୁନ୍। ଅଣ୍ଡା ତୁନ୍ ଖାଇକି ପଲେଇଲା। ଡବଲ ଭାତ ମାଙ୍ଗଲୁ କି ଥରେ ନ ଖାଇଲୁ? ଥରେ ନ ଖାଇଲୁ। ମୁଇଁ ଆଲୁ ଏନ୍ତା ଗୋଲ ଗୋଲ କରି ଦଉଛେଁ। ଏନ୍ତା ରଖିଦେସି। ଆଉ ଏନ୍ତା ଏନ୍ତା କାଟସି। ଏନ୍ତା ଏନ୍ତା କାଟି କାଟି ଏନ୍ତା ଆଲୁ ଭଜା ମତେ ଭଲ୍ ଲାଗ୍ସି। ଆଲୁ ଏତେ କାଟିଛେଁ। ପ୍ରୀତି ବସିଛେ ଚଇକି ଥି। ଆମର୍ ଭିଡିଓ କେ ସପୋର୍ଟ କର। ଆମର୍ ଭିଡିଓ ଦେଖବ, ଲାଇକ୍ କରବ, ଲାଇକ୍ କରବା କହିଦେ। ସବସ୍କ୍ରାଇବ୍ କରବ, କମେଣ୍ଟ କରବ। ଇଦି ଦେଖି କରି ଏନ୍ତା ଲାଇକ୍ କରିଦେ। ଆମର୍ ଭିଡିଓ ଦେଖ। ସପୋର୍ଟ କରବ। ଆଲୁ ମୁଇଁ କାଟୁଛେଁ। କେନ୍ତା କାଟୁଛେଁ ଦେଖ। ଏରେ ପ୍ରୀତିର ସାଇକେଲ ଦେଖ, ଅଡ଼ା ଲେଖେ ସବୁ ପୁରା ବୋହି ନେଇ ଯାଇଛେ। କପଡ଼ା ଅଛେ, ଏନ୍ତା ଆଲୁ ଅଛେ, ଏନ୍ତା କାଟସି, ଗୋଲ ଗୋଲ କାଟସି। ପଡ଼ିଗଲାନ ଗୁଟେ। ଏନ୍ତା ଗୋଲ କରସି, ପରେ ସାଙ୍ଗେ ଏନ୍ତା ଜୁଡ଼େଇ ଦେସି, ଏନ୍ତା କାଟସି। ଏନ୍ତା ରଖ୍ସି ହାତେ, ଏନ୍ତା କାଟସି, ଗୁଟେ ଗୁଟେ କରି କାଟସି, ଆଉ ଏନ୍ତା ରଖିଦେସି। ସାଙ୍ଗେ ରଖିଦେସି ଗେଚ୍ଛା କରି, ପରେ ଏନ୍ତା ସାଇଡ୍ ସାଇଡ୍ କରି କାଟିଦେମି ବେଲେ ଏନ୍ତା ଗୁଟେ ଗୁଟେ ବାହାରସି। କଡି ଲେଖେ ହେଇଯାଉଛେ ନା, କଡି ଲେଖେ ଯେ। ଏନ୍ତା ବାହାରସି। ଏନ୍ତା ଆଲୁ ଭଜା ଖାଇଛ ବେଲେ କମେଣ୍ଟ କରବ, ବହୁତ ଭଲ୍ ଲାଗ୍ସି। ତତେ ଭଲ୍ ଲାଗ୍ସି? କେତେ ଭଲ୍ ଲାଗ୍ସି? ଯାହ। ବାଏ ସାଙ୍ଗମାନେ, କହିଦେଲେନି। ଆମର୍ ଭିଡିଓ।